କେ ଜାଗା ବୋଲୁ? ଏନକେ ବୁଲି ଯାଇଥିଲୁ। ନନୀ କେ ଦେଖି ଯିଥିବା ବେଶୀ। 11:30 ହେଲା। ଖାଲି ଘୁମିକି ଗଲା, ତିନିକି ଗଲା। ଖା ପିଇ ଗଲା। ତାପରେ ହଉଛେ ମୋବାଇଲ ଖରାପ କରବାର୍ ଲାଗି। ନି ହେ, ହେବା? ହେବାର ତ କଥା। ହାର୍ କଥା ଶୁନା ନାନୀ ତ ହେବାର। ରା ରା ପଡୁଥିବା, କ୍ୟାମେରା ଦିଶା ନି ଦିଏ। ବସରେ ପିଲେ, ବସରେ। ତୋର ଜ୍ୟାକେଟ କାଁ କଲୁ? ଏ ବସରେ। ମୋର ଜ୍ୟାକେଟ। ଖାଲି ସାର୍ଟ, ଗୋଟେ ହାଫ୍ ସାର୍ଟ ଧରବ ରେ ବୋଲଛି। ଜ୍ୟାକେଟ, ଜ୍ୟାକେଟ ବୋଲଛି, ଠିକ୍ ଅଛି। ପିନ୍ଧିଛୁ ତ, ମୁଇଁ ତ ପିନ୍ଧିଛି, ବୁଲୁନି ପିନ୍ଧିନି। ଯା ରେ, ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧିଥିଲୁ, ଯା, ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧି। ଲୋକେ ନା ବୋଲବେ, ତାର ମା ବନି ଘିନି ଦେବା ନା, ପ୍ୟାଣ୍ଟ ସାର୍ଟ ବନେଟା ବୋଲବେ। ଦେଖ, ଆବେ କେ ଲଗାବା ନି ନା। ଫିକି ଫିକି। ଜୁତା କର, ମା ଜୁତା ଲଗା। ଏନ୍ତା ଲଗେଇଥା। ଫିକି ଦେ। ଟ୍ୟୁବୱେଲ୍ ଥିବ ନା, ଟ୍ୟୁବୱେଲ୍। ଟ୍ୟୁବୱେଲ୍ ଥିବ ନା, ମୋଟା ପୁରା। ନୂଆଖାଇ ସାରଲେ ଫଟୋ ଗୁଟେ ହେମା ସଭେ, ନା ଜୁହାର କରି କରି। ହେଁ? ଆମେ ଆମେ ଘିଚିଲେ ଆମେ ସଭେ କେନ୍ତା ଅଛୁଁ? ହେ, ଘିଚି ହେମା ଯେ ଏବେ। ଆର୍ 10 ସେକେଣ୍ଡ ଟା କରିଦେମୁ। ଦାଦା ତ ଇଆଡ଼େ। ଅଟକ, ଦୁରିଆ ଟକର ବି ଛାଉନି। ସେ ସାମାନ ପତର କିଛି ନାଇଁ ଥିଲେ, ହେ ନା? ଭଲ ସାରା ଭିତରେ ଚିକନ ଅଛି। ଅଟକ ଦିଅ। ସିଆଡ଼ୁ ଦେଖେଇ ଦେ, ସିଆଡ଼ୁ। ଷ୍ଟପ୍ କରିଦେଇଥିଲି। ଥାଉ ନା, ଦେଇନ। ସବ୍ କଥା ଦେ, ସିଆଡ଼ୁ। କମ୍ ପେ ମନେ ଦେ। ହଁ, ଥାଉ ନା। ହଁ।